ନମସ୍କାର, ବନ୍ଦେ ମାତରମ୍। ଦିନ ଥିଲା ଆମର ଓଡ଼ିଶା ନେ ଯେନ୍ ଆଡ଼େ ଦେଖବ ସିଆଡ଼େ ଯିବ ବେଲେ ଖାଲି ବିଜେଡି, ବିଜେଡି, ବିଜେଡି। ଏବେ ଏନ୍ତା ଦିନ ଆସିଛେ, ଯେନ୍ ଆଡ଼େ ଯିବ ବେଲେ ବିଜେଡିକେ ଚପଲ ଧରିକରି ଲୋକମାନେ ଖେଦି ବୁଲୁଛନ୍। ଯଦି ଆପଣମାନକେ ବିଶ୍ୱାସ ନାଇଁ ଲାଗୁଛେ ଆଜ୍ଞାମାନେ, ବୋଇଲେ ମୁଇଁ ଭିଡିଓ କ୍ଲିପ ଆପଣମାନକେ ଦେଖଉଛେଁ, ବିଜେଡିର ପରିସ୍ଥିତି କାଣା ହେଲାନେ ଭିକେ ପାଣ୍ଡିଆନ ବିଜେଡିରେ ଜଏନ କଲା ପରେ। ବାହାରକୁ ପଳେଇ ଆସନ୍ତୁ, ବାହାରକୁ, ସେ ବାହାରକୁ ଯାଅ। ଏଇ, କଣ ଆଉ ଦରକାର କହ? ଗେଣ୍ଡା ଘର ଦ୍ୱାର ସବୁ କିଛି ନେଇଗଲେଣି, ଶଳା ତୋଟା ଫୋଟା ସବୁ ଭାଙ୍ଗି ଦେଲେଣି, ଭାରି ସଂଘାତିକ, ବଡ଼ ସଂଘାତିକ। ଶଳା ଜୀବନ ବିଷ ଦେଇକି ମାରିବା ପାଇଁ ଶଳା, ଏ ଚେୟାରମ୍ୟାନ, ଏ ଯୋଉ NHM ତାକୁ। ଶଳା ମାଗିଆ, ଥାନା ବାଲା ବି ସେ। ତମେ ଯାଅ, ତମେ ସାଇଲେଣ୍ଟ ରୁହ, ତମେ ଯାଅ। କଣ ପାଇଁ ବୋଲି ବଜାଉନି? ଆଜ୍ଞାମାନେ ଦେଖଲ ତ, ବିଜେଡିର ପରିସ୍ଥିତି ଏବେ କାଣା ହେଲାନେ। 2000 ନୁ 2023 ପତେ ଆମର ଓଡ଼ିଶା ନେ ଯେନ୍ ଆଡ଼େ ଦେଖବ ବିଜେଡି, ବିଜେଡି, ବିଜେଡି। ହେଲେ 2000 ରୁ 2023 ଭିତରେ ବିଜେଡି କାଣା କରିଛେ ସବୁ ପବ୍ଲିକ ଜାନୁଛେ। ହେତିର୍ ଲାଗି ଏବେ ଯେନ୍ ଆଡ଼େ ବିଜେଡି ପ୍ରଚାର କରି ଯାଉଛେ, ସିଆଡ଼େ ଖାଲି ଚପଲ ଧରୁଛେ, ଅଣ୍ଡା ମାରୁଛେ, ଆର୍ ନାଇଁ ହେଲା ପରେ ସେମାନେ ସାଇ କାଇ କାଁ କାଁଟା ବି ମାରୁଛେ ଯେ ସେଟା ତ ଆପଣମାନେ ଜାନୁଛନ୍। ଆପଣମାନେ ଜାଣିଥିବେ, ବହୁତ ଗୁଡେ ମାଇଝିକେ ଧରି କରି ଆମର ବିଜେଡି ସରକାର ମିଶନ ଶକ୍ତି ନାଁରେ ଗୁଟେ ଠକ ଭଡ଼ ଯୋଜନା କରିଥିଲେ। ଆଉ ଅନେକ ଗୁଡେ ଟୁକେଲ ମନକେ, ମାଇଝି ମନକେ ଧରି କରି ସେ ବିଭିନ୍ନ ପ୍ରକାର କାର୍ଯ୍ୟକ୍ରମ କରୁଥିଲେ। ହେଲେ ସେ କାର୍ଯ୍ୟକ୍ରମଟା ବର୍ତ୍ତମାନ ଢୋ ହେଇଗଲାନେ। ଯେନ୍ ମହିଳାମାନେ ବିଜେଡିର ପଛେ ପଛେ ଯାଉଥିଲେ, ଆଜି ସେ ମହିଳାମାନେ ଏକା ବିଜେଡିର ବିରୋଧ କରୁଛେ। ବିଶ୍ୱାସ ନାଇଁ ଲାଗୁଛେ ଆପଣମାନକେ, ଆମେ ଭିଡିଓ କ୍ଲିପ ଦେଖଉଛୁଁ। ହେଲେ ଦବୁନୁ, ଦବୁନୁ। ଆମର କିଛି କରିନି ନବୀନ, ନା ପାଣ୍ଡିଆନ କିଛି କରିନି। ଯାଉ ଉପର ମୁଣ୍ଡକୁ କଥା। ମୁଁ ପୁରା କହିଲି ମୁଁ ଡରିନି। ମୁଁ ଗୋଟେ ସେଲାର କାମ କରିଛି 97 ମସିହାରୁ। ମୋ ଜମାନରୁ ମୁଁ ବୁଢୀ ହେଇଗଲିନି, ନାତୁଣୀ ବାହା କରିବା ଉପରେ ବସିଲିନି। ମୋର କୌଣସି ଆମକୁ ଦେଇନି। ଆମେ ଦବୁନୁ, ନବୀନ କି ଦବୁନୁ। ଆଜ୍ଞାମାନେ ଦେଖଲେ ତ, ଯେନ୍ ସ୍ତ୍ରୀ ଲୋକମାନେ ଦିନେ ନବୀନ ପଟ୍ଟନାୟକ ଜୟ, ଭିକେ ପାଣ୍ଡିଆନ ଜୟ କରୁଥିଲେ, ଆଜି ସେ ସ୍ତ୍ରୀମାନେ କହୁଛନ୍ ଦେବୁନୁ, ଦେବୁନୁ, ଦେବୁନୁ। ହେଲେ ଏବେ ଆପଣମାନେ ଟିକେ ଭାବ, ଯେନ୍ ମାନେ ତାକର ପଛେ ପଛେ ଗୋଡଉଥିଲେ, ହେଲେ ସେମାନେ ଆଜି କାଏଁ କରି ଦେବୁନୁ, ଦେବୁନୁ କହୁଛେ? କିଛି ଗୋଟେ ତ ଥିବା କାରଣ, ସେଥିର୍ ଲାଗି ଏକା ସେମାନେ ଦେବୁନୁ, ଦେବୁନୁ କହୁଛେ। ତ ଆପଣମାନକେ ବି ଅନୁରୋଧ କରାଯାଉଛେ, ଆମର ବିଜେଡି ସରକାର କାଏଁ କାରଣ ଅଛେ ଯେ ବିଜେଡି ସରକାରର ମୁହଁ ମୋଡ଼ି ଦେଲେନ ସବୁ ଲୋକ? ବିଜେଡି ସରକାର ଯଦି ଆଉଛେ, ସବୁ ଲୋକ ଭାଗି ଯାଉଛେ। ଏବେ ଆଜ୍ଞାମାନେ, ଆପଣମାନଙ୍କର ଉପରେ ଏକା ନିର୍ଭର କରୁଛେ। ଏବେ ଆପଣମାନେ 2024 ଇଲେକ୍ସନ, ଯେନ୍ଟା ଲୋକସଭା ଇଲେକ୍ସନ ଅଛେ, ଆପଣମାନେ କାହାକେ ସରକାର କରବାକେ ଚାହୁଁଛନ୍? ଯଦି ଆପଣମାନେ ବିଜେଡିକେ ଯଦି ଫେର ସେ ଆମର ଓଡ଼ିଶାରେ ସରକାର କରବେ, ତାହେଲେ ଆମର ଓଡ଼ିଆ ଶାସନ ତ ନେଇ ରହେ, ଆପଣମାନେ ଜାନିଛନ୍, ତାମିଲ ଶାସନ ହେବା। ଆଉ ଯେନ୍ ତାମିଲ, ସେ ତ ଆମର ଓଡ଼ିଶାର ନାହିଁ, ସେ ଆମର ଦେଶବାସୀ ଲୋକେ କି ଆମର ରାଜ୍ୟର ଲୋକେ କେବେ ବି ଭଲ ନାଇଁ ପାଏ, ଆମର ରାଜ୍ୟର ଲାଗି କିଛି ବି ଭଲ କାମ ନାଇଁ କରେ। ଇ କଥା ପବ୍ଲିକ ବି ଜାନଲେନେ, ଆପଣମାନେ ବି ଜାନଲେନେ, ମୁଇଁ ବି ଜାନିଛେଁ। ତେଣୁ ଆଗେ କାଣା କରବେ ଭାବି ନିଅ। ଆପଣମାନଙ୍କର ଭୋଟ ହଉଛେ ସବୁଠାନୁ ବହୁମୂଲ୍ୟ। 500, 1000 ଟଙ୍କା ଲାଗି କି ମଦ ବୋତଲ ଲାଗି ଆପଣମାନେ ସେ ଭୋଟକେ ନାଇଁ ବିକନ୍। ଆର୍ ଠିକ ଭଲ ପ୍ରାର୍ଥୀକେ ଏକା ଚୟନ କରନ୍। ଆର୍ ଭାଇ, ଆପଣମାନେ କେବେ ହେଲେ ମଧ୍ୟ ଅଲଗା ଲୋକକେ ଭୋଟ ନାଇଁ ଦିଅନ୍। ଯଦି ଅଲଗା ଲୋକକେ ଭୋଟ ଦେବେ, ତମକେ ଆମର ଓଡ଼ିଶା ନେ ବିକି ଦେବା, ସେ ବିଚରା ଛୁ ମାରବା।